ଆନ। ଆଉ। हिलाओ। हिलाओ। जोर से। ବଡ଼େ ଘଣ୍ଟା ଗୁଟେ ଲାଗିଛେ। ହେଲା, ହେଲା, हो गया, हो गया, चलो। चलो, उतरो। हाँ, क्या हो गया? मजा आ गया। ଏ ମା। हो गया, हो गया, चलो, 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 चलो। ବଡ଼େଟା ବଜା। ହ୍ୟାଲୋ, ଜୁହାର୍ ସମସ୍ତଙ୍କେ। କେନ୍ତା ଅଛନ୍ ସଭେ? ଯେନ୍ତା କି ମୁଇଁ ପଛର୍ ଭିଡ଼ିଓରେ ଅଧା ଦେଖେଇଥିଲି, ଆମେ ଆସିକିରି ପହଞ୍ଚି ଯାଇଛୁଁ ସାଇ ମନ୍ଦିର୍ ଦର୍ଶନ କଲା ପରେ, ମା କଣ୍ଟା ବାଉଁଶୁଣୀ ମନ୍ଦିର୍। ଇନେ ବାଉଁଶ୍ ବୁଦା ଭିତରେ ଅଛନ୍ ମା। ଆଉ ଆମେ ଏଇଟା ଆସିଛୁଁ ଦର୍ଶନ କରବାର୍ ଲାଗି। ଟିକେ ଭିତର୍କେ ଯିଏ ଲାଗ୍ସି, ଆଉ ରାସ୍ତା ପୁରା ବନା ହେଇଛେ, ତ ଟିକେ ଭିତର୍କେ ଗଲା ପରେ ଅଛନ୍ ମା କଣ୍ଟା ବାଉଁଶୁଣୀ। ଇଟା ଦେଖ, ଆମେ ପହଞ୍ଚି ଗଲୁ ଭିତରକେ, ବେଶୀ ଭିତରେ ନିନ। ଆଉ ଇ ଲାଲ୍ ଲାଲ୍ ଯେନ୍ ଦେଖା ଯାଉଛେ କପଡ଼ା, ଏଥିରେ ଘଣ୍ଟା ବନ୍ଧା ହେଇଛେ, ଛୋଟ୍ ଛୋଟ୍ ଘଣ୍ଟା, ବଡ଼୍ ବଡ଼୍ ଘଣ୍ଟା, ସବୁ ନିଜର୍ ମନର ଇଚ୍ଛା ଏନେ କହିକିରି ବାନ୍ଧି ପାରବ, ସବୁ ପୁରା ହେସି, ଶୁନିଛେଁ ମୁଇଁ। ଆଉ ଇନେ ଦେଖ, ଆଗାଡ଼େ ଯେନ୍ ଝୁପଡ଼ି ଲେଖେ ବନା ନି ହେଇଛେ, ଜରି ଜୁରା ଦେଇକିରି, ହେନେ ଅଛନ୍ ମା। ମୁଇଁ ଶୁନିଛେଁ ଆଉ କେତେ ଭିଡ଼ିଓ ବି ଦେଖିଛେଁ ଯେ କେତେ ଲୋକ୍ ମନ୍ଦିର୍ ବନାବାର୍ ଲାଗି କହେସନ୍, ମନ୍ଦିର୍ ବନେଇଦେମୁ କହେସନ୍, ବାକି ମା ପରେ ସପନରେ ଆଏସନ୍ ଆଉ ନି, ମନ୍ଦିର୍ ନି ବନାଅ, ମୁଇଁ ଯେନ୍ତା ଅଛେଁ ଠିକ୍ ଅଛେଁ କହେସନ୍। ଇଟା ଦେଖ, ଇନେ ନ ଅଛନ୍ ମା କଣ୍ଟା ବାଉଁଶୁଣୀ। ଆମେ ମା'ଙ୍କର୍ ଦର୍ଶନ କରି ସାରଲା ପରେ ବାହାରି ଗଲୁ। ଆଉ ଇନୁ ଯିମୁ ଆମେ ଏଖେନ୍ ଜଗନ୍ନାଥ ମନ୍ଦିର୍। ଇଟା ଦେଖ, ବାହାରିକିରି ପଲେଇ ଆସ୍ଲୁନ। ଆଉ ଇଟା ଯେନ୍ ମୋର୍ ଲେଫ୍ଟ ସାଇଡ୍ ଆଡ଼େ ଦିଶୁଛେ, ବନ୍ଧ ଲେଖେ, ଇଟା କାର୍ତ୍ତିକ୍ ପୁନିରେ ଆମେ ଏନେ ଡଙ୍ଗା ଭସାସୁଁ। ପାଏନ୍ ସେତ୍କି ବେଲେ ପୁରା ଫୁଲ୍ କରିଦେସନ୍ ଏନେ। ଆଉ ବହୁତ୍ ଲୋକ୍ ଆଏସନ୍ ଏନେ ଡଙ୍ଗା ଭସାବାର୍ ଲାଗି। ଆଉ ଇଟା ଯେନ୍ ଲେଫ୍ଟ ସାଇଡ୍ ଆଡ଼େ ଆଉ ଟିକେ ଦିଶୁଛେ, ଇଟା ହଉଛେ ଗୁଟେ ପାର୍କ ଏ, ଡାଇନୋସର୍ ପାର୍କ କହେସନ୍ ସମସ୍ତେ ଇଟାକେ। ତ ଇନେ ସଣ୍ଡେ ଦିନ ଛୁଆରା ଆସିକିରି ଖେଲିକିରି ମାଇଣ୍ଡ ଫ୍ରେଶ୍ କରିକିରି ଯାଇପାରସନ୍। ବେଶୀ ଦୂର୍ ନିନ, ପାଖେ ଅଛେ ବୋଲେ ଟିକେ ଯାହା ଟାଇମ୍ ମିଲଲା ଆସିକିରି ବୁଲିକିରି ଗଲେ, ଛୁଆରାକେ ବୁଲେଇକିରି ଗଲେ ଭଲ୍ ଲାଗ୍ସି। ତାର୍ ପରେ ଇଟା ଆମେ ଆଗ୍କେ ବଢ଼୍ଲୁଁ। ଆଗ୍କେ ଟିକେ ଦୂର୍, ମାନେ ପାର୍କର ଟିକେ ଆଗ୍କେ ଗଲା ପରେ ହିଁ ଲେଫ୍ଟ ସାଇଡ୍ ଆଡ଼େ ରାସ୍ତା ଅଛେ ଜଗନ୍ନାଥ ମନ୍ଦିରର। ଇଟା ଦେଖ, ଆମେ ଜଗନ୍ନାଥ ମନ୍ଦିର୍କେ ଆସିକିରି ପହଞ୍ଚି ଗଲୁଁ। ମନ୍ଦିର ଚାରିଆଡ଼େ କିଛି ଏନ୍ତା ଅଛେ। ମୁଇଁ ଭଲସେ ଦେଖେଇ ନି ପାରଲି, କାଏଁଯେ କି ଆମକେ ଟିକେ ଲେଟ୍ ହଉଥିଲା। ମୁଇଁ ଜଲ୍ଦି ଜଲ୍ଦି ଚାଲି ଦଉଛେଁ, ଭିଡ଼ିଓ ଟିକେ ବେଶୀ ହଲି ଯାଇଛେ। ବାକି ଦେଖ, ଆଉ ଆମକେ ଟିକେ ଜଲ୍ଦି ଯିବାର ଥିଲା, କାଏଁଯେ କି ନେକ୍ସଟ ଡେ ଦାଦା ଆଉ ଅଲିପ୍ସାର ରିଟର୍ନ ଥିଲା, ତ ତତ୍କାଲ ଟିକେଟ୍ କରବାର ଥିଲା। ତ ସେ ମନ୍ଦିରନୁ ବାହାରଲୁ ଆଉ ତାର୍ ବାପା ଆଉ ଦାଦା କରି ପଲେଇ ଗଲେ ଷ୍ଟେସନ୍ ଟିକେଟ୍ କରବାର୍ ଲାଗି, ଆଉ ଆମେ ପଲେଇ ଆଇଲୁ ଘରକେ। ଏଇଟା ଟିକେ ପାହାଡ଼ର ଉପରେ ଅଛେ। ତ ଇନୁ ଦେଖ, ବଜରଙ୍ଗବଲି ଦେଖା ଯାଉଛନ୍, ଯେନ୍ ମନ୍ଦିର୍ ଆମେ ଯାଇଥିଲୁ। ଦେଖ, ଟାଇମ୍ ହଉଛେ 3। କ୍ରିଷ୍ଣା ଆସ୍ଲା ଏଖେନ୍ ସ୍କୁଲନୁ ଆଉ ଫୁଲେଇଛେ। କୃତିକର ବର୍ଥଡେ ଥି ସବୁ ଘିନିଦେଇଛେ, ମତେ ନି ଘିନିଦେଇ କହିଛେ। ଟୁକେଲ୍ ଛୁଆ ଲେଖେ ଫୁଲେଇଛେ ଦେଖ। ଏଇଟା ଗୁଟେ ଗାଡ଼ି ତାର ମାମା ଘିନିଦେଲେ ଯେ, ହେଥିର୍ ଲାଗି କୃଷ୍ଣା ଭୈୟା ଫୁଲେଇଛେ। ए, तुम्हारा गाड़ी दे दो, कृष्णा भैया गुस्सा है। ये लो भैया, बोल, तुम्हारा है, गुस्सा मत हो, मेरा बर्थडे है ना। तुमको बर्थडे विश किया? କଲା ନି କରେ ନା। तुम्हारा भी बर्थडे है, कह दे। ଏ ସାର୍ଟ ପ୍ୟାଣ୍ଟକେ ଦେଖା। ଏ ସାର୍ଟ ପ୍ୟାଣ୍ଟଟା ଆନି ଦେଇଛନ୍ ଅଲିପ୍ସାର ବାପା, ମୋର୍ ଦାଦା ଆଉ ମୋର୍ ଛୁଆଗୁରାର ମାମୁଁ। ହଁ, ବହୁତ ସୁନ୍ଦର ଅଛେ। ଆଉ ସେଟା ଦେଖା। ଏଟା ହଉଛେ ପ୍ୟାଣ୍ଟ, ଏଟା ହଉଛେ ସାର୍ଟ। ଏଟା କ୍ରିଷ୍ଣା ଲାଗି ଆନି ଦେଇଛନ୍, ଆଉ ଏଟା କୃତିକ ଲାଗି ଆନି ଦେଇଛନ୍। ଦେଖା, ଏଟା ଦେଖା। ଦେଖା, ଏଟା ଟିକେ ଦେଖା। ଦେଖା, ଟିକେ ଦେଖା। ଆଉ ଏଟା ହଉଛେ କୃତିକ ଲାଗି ଡ୍ରେସ୍। ଆଉ ଏଟା ତାର ପ୍ୟାଣ୍ଟ। ଆଉ ସାରେ ବି ଆନି ଦେଇଛେ। ଏଟା ବି ଆନି ଦେଇଛେ। କୃତିକ ଲାଗି ଦୁଇ ହଲ୍ ପ୍ୟାଣ୍ଟ କୁର୍ତ୍ତା ଆଉ କ୍ରିଷ୍ଣାର ଲାଗି ଏଟା ସାରେ ହଲେ। ଏଟା ହଉଛେ ତାର ପ୍ୟାଣ୍ଟ ଆଉ ତାର ଗେଞ୍ଜି। ତାର ଗେଞ୍ଜି ଥି ଅଛେ ଅମଲେଟ୍। ପୋଚ୍। ଏଗ୍ ପୋଚ୍। ତାର ସାଙ୍ଗେ ସାଙ୍ଗେ ଆନି ଦେଇଛେ ଏତ୍କି ସାରା ଲେମ୍ବୁ। ଏତ୍କି ସାରା ଲେମ୍ବୁ। ମସାଲା କୋଲ୍ଡ ଡ୍ରିଙ୍କସ୍ ପିଇବା କ୍ରିଷ୍ଣା। ବହୁତ ସାରା ଲେମ୍ବୁ ଆନି ଦେଇଛେ, ପୁରା ଝୁଲେ। ଆଉ ଇଟା ଆନି ଦେଇଛେ ତୋର୍ ଲାଗି, ଧର୍। ଇଟା ହେଲେ ପଠେଇ ଦେଇଛେ ମୋ ନାନୀ। ହଁ, ଓକେ, ଓକେ। ଗୋଟେ କ୍ରିତିକ ଲାଗି ଆଉ ଗୋଟେ କ୍ରିଷ୍ଣା ଲାଗି। ତାର୍ ବାହାରେ ଆନି ଦେଇଛେ ଏତ୍କି ସାରା ମିଠାଇ। ଦେଖା ଟିକେ। ଅଲିପ୍ସାକେ ଟିକେ କଷ୍ଟ ଦେମା, ଆମକେ ଟିକେ ଦେଖାବା। ହଁ, ତାପନେ ଆନି ଦେଇଛେ। ତାର୍ ମା ପଠେଇ ଦେଇଛେ, ଆଉ ତାର୍ ବାପା ଆନିକରି ଆଇଛେ। ତ ଦେଖୁଛେ, ଇଟା ଗୁଟେ ପ୍ରକାର ମିଠାଇ। ତାରପରେ ଇଟା ଗୁଟେ ମିଠାଇ। ତାରପରେ ଇଟା ଗୁଟେ ବି ମିଠାଇ, ତିନ୍ ପ୍ରକାରର ମିଠାଇ ଆନି ଦେଇଛେ। ତାରପରେ ଆନି ଦେଇଛେ ଇଟା ଗୁଟେ ପକେଟ। ସାଇଡ ହ, ବାଜୁ ହଟ। ହଁ, ତାରପରେ ଇଟା ବି ଯେନ୍ଟା କି କୃତିକ ଖାଏବା, ଇଟା ନମକିନ୍ ତାକେ ପସନ୍ଦ। ଦେଇଛନ୍ ଚନା ଏତେ ପକେଟ। ଏତ୍କି ସାରା ଜିନିଷ୍ ପଠେଇଛେ ମତେ। ଏତ୍କି ସାରା ଜିନିଷ୍ ନେଇକିରି ଆଇଛେ ମୋର୍ ଦାଦା। ଏଇ ଦେଖ। ହଁ, ପହନ लो। ହାଫ୍ ପ୍ୟାଣ୍ଟ ଗୁଟେ ପିନ୍ଧି ପକାଥା, ଫୁଲ୍ ପ୍ୟାଣ୍ଟକେ ରାତି ଇଏ ଗଲା ବେଲେ ପିନ୍ଧବୁ, ହେଲା। ହେଁ? କୃଷ୍ଣା ଏଖନ ସାଙ୍ଗେ ସାଙ୍ଗେ ପିନ୍ଧୁଛେ ନୂଆ ପ୍ୟାଣ୍ଟ କୁର୍ତ୍ତା ତାର। ऐसे मत खींचो रे बाबा रे। तुम्हारा नया पैंट शर्ट कहाँ है? हाँ, ये रख दो, ये बाद में खोलना, ठीक है? ठीक है, जाओ रख दो। ହେଲୋ, ଦେଖ, ଏମାନେ ଖାଉଛନ୍ ଖାନା। ହେଇଛେ ଭାତ, ଦାଏଲ, ପନିର ତରକାରୀ, କ୍ଷୀରା ଆଉ ପାମ୍ପଡ଼। ଦେଖାଅ ଚିପ୍ସ, ଇଆଡ଼େ ଟିକେ ଦେଖାଅ। ନାଇଁ, ନାଇଁ, କରଲା ଚିପ୍ସ। ଆଉ ହେଇଛେ କରଲା ଚିପ୍ସ। ଆଉ ଇନେ ତାର ବଡ଼ ମା ପଠେଇଥିବା ଢେଠରିର ମଜା ନଉଛେ। ତାରପରେ ଇଟା ଆମେ ସନ୍ଧ୍ୟାରେ ଗୁଟେ ରେଷ୍ଟୁରାଣ୍ଟ ପଳେଇ ଆଇଥିଲୁ, ଗ୍ରୀନ୍ ଚିଲି ବୋଲି ଗୁଟେ ଇନ ଅଛେ। ତାଙ୍କୁ ଅର୍ଡ଼ର ଆଘନୁ ଦେଇ ଦେଇଥିଲୁ, ଆଉ କେକ୍ ନେଇକରି ଆସ୍ଲୁ ଏନେ କାଟ୍ବାର୍ ଲାଗି। ଘରେ ନି କରିନ ଏଥର, ଆଉ କାହାକେ ବି ନି ଡାକିନ, କାଏଁଯେକି କ୍ୱାର୍ଟରରେ ଟିକେ ଆଉ ମୋର୍ ଦେହେ ବି ଟିକେ ଏତେ ଭଲ୍ ନି ଥାଇ। ତ ଆମେ ନି ମନଉ ଭାବୁଥିଲୁ। ତାନୁ ଆମର୍ ସାମ୍ନା ଘରର୍ ଅଛନ୍, ପୁରା ମିଶିକିରି ରହେସୁଁ ଆମେ ଗୁଟେ ଫ୍ୟାମିଲି ଲେଖେ। ତ ଆମର୍ ସାମ୍ନା ଘରର୍ ଆଉ ଆମେ ମିଶିକିରି ପଲେଇ ଆଇଲୁ ଏନେ ରେଷ୍ଟୁରାଣ୍ଟ। ଆଉ ଖାନା ତ ଆଘନୁ ଅର୍ଡ଼ର କରାହେଇଥିଲା। ଆଉ ଚଲ କେକ୍ କାଟ୍ମା। ଇଟା କେକ୍ କାଟ୍ବାର୍ ଟାଇମ୍ ଏ, ତାର୍ ବଡ଼ ମା ଅଛେ ଭିଡ଼ିଓ କଲ୍ରେ। Happy birthday to you. Happy birthday to you. Happy birthday, dear Kriti. Happy birthday to you. May God bless you. भैया को खिलाओ। या, ବହୁତ ବଢ଼ିଆ। ଏଇ, ତାହେଲେ ଅଧେ ଥୁମ୍ପୁ ପଡ଼ିଯିବ। ହଁ, ଖା। ତାଙ୍କୁ ଏମିତି ଦବ କି ପ୍ଲେଟ୍ କଣ ନା? ହଁ। ପ୍ଲେଟ୍, ହଁ। କେକ୍ କାଟି ସାରଲା ପରେ ଆମେ ବସିଗଲୁ ଖାଇବାର୍ ଲାଗି। ଆମର୍ ଅର୍ଡ଼ର ହେଇଥିଲା ଫ୍ରାଏ ରାଇସ୍, ଆଉ କଢ଼ାଇ ପନିର, ଦାଲ ଫ୍ରାଏ, ଆଉ ମସରୁମ୍ ଚିଲି। ଟିକେ ରାଗ ଅଛି ନା?